ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ନ୍ୟୁ ଭ୍ଲଗ୍ ଭିଡ଼ିଓରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରିବେ, ପ୍ୟାରା ସା ଗୁଟେ କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ତ ଫ୍ରେଣ୍ଡସ୍, ଇଟା କିନି ସକାଲୁ ଇଟା ଟାଇମ୍ ହେଇଥିଲା ନା 6 ବାଜିକରି 8-10 ମିନିଟ୍ ଏନ୍ତା ହେଇଥିଲା ନା, କାରଣ ମୁଇଁ କିନି 6 ବଜାରୁ ଦୁଆର ଘର ବନ୍ଧା ବୁନ୍ଧି କନି। ଆଜ୍ କିନି ବେର୍ ଏରିଆକେ ବି ମୁଇଁ ବନ୍ଧେଇ ଦେଇଛେଁ, ଆରୁ ବେର୍ ପୁରା ସବୁଆଡ଼େ ବନ୍ଧାବ ବେଲେ କିନି କେତନି କେତେ ବେଲ୍ ହେଇଯାଏସି। ଡାଲ୍ ପତର୍ ଖେନି ଜଖନି ମାନେ ପଡ଼ିଥିସି କିନି, ହେଥିର୍ ଲାଗି ବହୁତ ଟାଇମ୍ ଲାଗିଯାଏସି। ତ ଏଜ୍ କିନି ମୋର୍ ସକାଲ କିନି 5:30, 5, ହଁ, 5 ବାଜିବାକେ କେତେ ମିନିଟ୍ ଗୁଟେ ଥିଲା ଆର୍ ମୋର୍ ସକାଲ ପେଲା। ଲେକିନ୍ ମୁଇଁ ବେଡ଼୍ରୁ ଉଠିନି 5 ବାଜିକରି 20 ମିନିଟ୍ରେ। ତାପରେ ଆମେ ଏଜ୍ ଗନୁ ମର୍ଣ୍ଣିଂ ୱାକ୍ କରି, କାରଣ କାଲିର୍ ବେଲବୁଡ଼ିଆ ମୁଇଁ ଖର୍ସି ବେଟି କରି ରଖିଦେଇଥିନି, ଯେନ୍ଟା କି ମୁଇଁ ବାଲ୍ଟିନ୍ କି ଜରି କିଛି ବି ନାଇଁ ନେଇଥିନି। ତ ରାସ୍ତାରେ କିନି ଖର୍ସି ନନି କହୁଥିଲେ ଯେ ନେ ବେଟ ଗୋ ମଝିଆ ମା, ଲାଜ୍ ଲୁଜ୍ ନା ଲାଗ୍ସି ଗୋ ବୋଲିକରି। ତ ଖର୍ସି ବେଟବାରେ କାଣା ଲାଜ୍ ଲୁଜ୍ ନା କହ? ମେଟ୍ ଘର୍ ତ ଆମର୍, ମେଟ୍ ଦୁଆର୍ ତ ଆମର୍, ଲିପା ଘସା କର୍ମୁ, କାଏଁ କାଜେ ନାଇଁ ବେଟ୍ମି? ବେଟି ବେଟି ରଖିଦେଇଥିସି ବେନି, ତରା ତରା ବେଟି ବେଟି ରଖିଦେଇଥିନି। ରାସ୍ତାରେ ଥିଲେ କିନି ଗାଡ଼ି ମଟର୍ ଚେକେ କରି ସବୁ ବେଚରି ଯାଏସି କିନି, ହେଥିର୍ ଲାଗି। ତ ତାର୍ପରେ କିନି ସକାଲୁ ଉଠିକରି ଗନୁ ଆମେ। ଶୀତ୍ ନା ଥୁରଥୁରି ଥୁରଥୁରି ଶୀତ୍ ଲାଗୁଛେ ବହୁତ୍ଟେ। ଆମେ ହେଥିର୍ ଲାଗି କିନି ମର୍ଣ୍ଣିଂ ୱାକ୍ କରି ନାଇଁ ଯିବାର୍ ନା। ତାର୍ପରେ କିନି ସେନ ଖର୍ସିକେ ବେଟି କରି ଆନ୍ଲି, ଆନ୍ଲା ପରେ କିନି ଦୁଆର୍କେ ବନ୍ଧାନି, ଘର୍କେ ବନ୍ଧାନି। ତାର୍ପରେ ସେ ଆଡ଼କେ ଯେନ୍ ନାଇକେଁ, ବେର୍ ଆଡ଼େ, ସେ ଆଡ଼େ ବି ମୁଇଁ ବନ୍ଧା ବୁନ୍ଧି କନି। ଆଉ ଇନ ସବୁ କେଚରା ଜବଡ଼ା ମାନକେ ନି କରି ଫିକି ଦଉଛେଁ। ଭାବୁଥିବେ ଯେ ଏତ୍କି କାମ୍ କବାର୍ କେନ୍ ଖୁସିରେ ଏଜ୍ କରୁଛେ ରେ ବୋଲିକରି। ତ କେନ୍ ଖୁସି ଜାନୁଛ? ଆମ ଘର୍କେ ଲୋକ୍ ବାକ୍ ମାନେ ଆସ୍ବେ, ଆମର୍ ଘରେ ଗୁଟେ ଫଙ୍କସନ୍ ଅଛେ। କାଣା ଫଙ୍କସନ୍ ଜାନିଛନ୍? ଆମର୍ ଯେନ୍ ନନୀର ଏକ୍ସିଆ ଅଛି, ଏକୁସିଆ। ତ ମୋର୍ ଦିଅର୍ ଘତି ଯେ ନନୀଟେ ହେଇଛେ କିନି, ତ ସେଟାର୍ ଏକୁସିଆ ହେବା କାଲ୍କେ। ତ ଏଜ୍ ହେବାର୍ କଥା ବଲ ତ, ଲେକିନ୍ କେଁ କାଜେ ଯେ ମୁଇଁ ନାଇଁ ଜାନେ, ବାକି ସେ ବାହ୍ମଣ୍ କାଣା ଗୁଟେ ଏନ୍ତା କହିଲେ ଯେ 22 ଦିନିଆ କରବ ବୋଲିକରି, ତ 22 ଦିନିଆ କରୁଛନ୍ କହ। ତ ଏକୁସିଆ ଇଟା ହେବା, ଆରୁ ଆମେ ଫେର୍ ସବୁ ଘର୍ ଦୁଆର୍ ବନ୍ଧା ଚତରା ସଫା ସୁତରା ନାଇଁ କରିଥିଲେ ଲୋକ୍ ମାନେ ଦେଖିଲେ କାଏଁ ବୋଲିକରି କହେବେ, ମାରେ ଘରେ ନାଇଁ ଖମ୍ବା ଏଡ଼କି ଏଡ଼କି ଡେଙ୍ଗର୍ ମାନେ ଥାଇକରି କିଛି କାମ୍ ଗୁଟେ ବି ହେବାର୍ ନାଇଁ, ଇଟା ଏନ୍ତା ଥିସି କେଁ ଘର୍ ଦୁଆର୍ ବୋଲିକରି। ତ ହେଥିର୍ ଲାଗି ସେ ଲୋକ୍ କାଣା ଭାବବେ ବୋଲିକରି ମୁଇଁ ସବୁ ବନ୍ଧା ଚତରା କନି। ଇନ ବେଲ୍ ମେଟ୍ ଯେନ୍ଟା ନିକେଁ, ତ ହେଟା ଥିଲା ଯେ ଇଟା ଗଛେ ଗଛେ ଦି ଦଉଛେଁ। ଯେନ୍ ଲେସିଙ୍ଗା ଗଛ୍ଟେ କିନି କେତେ ବଢ଼ିଆ ଜିଁ ଥିଲା ନା, ସେ ଗଛ୍ କେ ଛିବାର୍ ଜରୁରୀ ଥିଲା କେଁ କହ ମା? ତ ଦୁରିଆରୁ ଦେଖାତେ ଦେଖାତେ ସେ ଗଛ୍ କେ ଯେକର୍ ଧୁନକି କରି ଦେଖଉଛନ୍, ଇଟା ଦେଖ୍ କେଁ ଗଛ୍ ଇଟା ଜଗେଇଛୁ ଯେ ବୋଲିକରି। ତ ଯେଁ ଗଛ୍ ହେଲେ ଦୁରିଆରୁ କହେଲେ କେଁ ଅସୁବିଧା ହେସି? ତ ସେ ଗଛ୍ ଟା କିନି ଦୁଇ ଦିନ୍ ଦପଦପୁ ଥିଲା, ପିକେ ବି ଥିଲା ନା ଖେନି ଖୁନା ଗୁଟେ। ଇଥର କିନି ଫେର୍ ଆଏଜ୍ ଦେଖିନି ଯେ ମଲା ବାଗି ଦିଶୁଛେ। ତାର୍ ପରେ ଫୁଲ୍ ଗଛ୍ କେ ଫେର୍ ବାନ୍ଧି ଦେନି, ଭେଲି ଗଛ୍ ଠଟେ ହି ଭେଲ୍ ମରୁଛେ ବୋଲିକରି। ମଲା ବାଗି ଥିଲେ କେତେ ଦିନେ ମରିଥିତା କେଁ, ପିକେ ଥିତା କେଁ କହ? ତ ହେଟା କିନି ମତେ ରାଗ୍ ଲାଗୁଥିଲା, ଜିଇଁଲା ଗଛ୍ କେ କେନ୍ ଛି ଯାଏସି କହ ହେଁ? ତ ମତେ ଟିକେ ରାଗ୍ ଲାଗୁଥିଲା, ଜିନିଷ ଗଛ୍ ପୁରା ମଲା ବାଗି ହେଇଗଲା। ମତେ ବାଧି ଯାଏସି ଏନ୍ତା। ଗଛ୍ ଖୁଟ୍ ଜଗାବ କେତେ ପ୍ୟାର୍ ସେ, ଆର୍ ଯଦି ସେ ଗଛ୍ ଖୁଟ୍ ମରିଗଲେ। ତ ଇନ ପାନ୍ ଗଛ୍ ଗୁଟେ ବି ଜଗା ହେଇଛେ ବୋଲ ତ, ଟେବୁଲ୍ ଗୁଲାପ୍ ଜଗା ହେଇଛେ। ମୁଇଁ ରୋଜମେରୀ ବୋଲି ଭାବୁଥିନି, ଲେକିନ୍ ରୋଜମେରୀ ନାଇଁ ସେ ସେଟା। ସେଟା ହଉଛି ଟେବୁଲ୍ ଗୁଲାପ୍, ରୋଜମେରୀ କିନି ସେଟା ଅଲଗା ଦିଶସି। ମତେ ଜଣେ କମେଣ୍ଟ କରିଥିଲେ, ତ ମୁଇଁ ରୋଜମେରୀ ଫେର୍ କେନ୍ତା ଦିଶସି ବୋଲଥିନି, ଲେକିନ୍ ରୋଜମେରୀ କିନି ସେ ତାର୍ ଗଛ୍ରେ କିନି ବାଇଗଣୀ କଲର୍ ଛୋଟିଆ ଛୋଟିଆ ଫୁଲ୍ ଫୁଟ୍ସି, ଯେନ୍ଟା କି ମୁଇଁ ଦେଖଲି ବୋଲ ତ ରୋଜମେରୀ ବୋଲିକରି ଜାନ୍ଲି। ଇନ ପାନ୍ ଗଛ୍ଟେ ବି ଜିଇଁ ଗଲା ନା। ଆର୍ ତାର୍ ପରେ ଇଟା କୁକୁରା ଦେଖୁଛ କିନି କୁଡ଼ି ଆସିଥିଲା ନା, ଇଆଡ଼େ କାଣା ଗୁଟେ କରବନି, ସେ ଆଡ଼କେ ଖାଇକି କୁକୁରା ମାନେ ଆସି ଆସି କରି କୁଡ଼ି କୁଡ଼ି ଦଉଥିସନ୍ ଜାନିଛ। ଯାହା ଗୁଟେ ବି ଉଜା ବନ୍ଧା କରିଥିବ ହେ ସାଙ୍ଗେ ଅବସ୍ଥା। ତ ଆଏଜ୍ କିନି ମୋର୍ ଇ କବାର୍ କମରେ ହି ଦିନ୍ ଭାଗି ଯିବା ନା, କାରଣ ସକାଲୁ କିନି ମୁଇଁ ଲାଗିଛେଁ ଦୁଆର୍ ବନ୍ଧାନି, ଘର୍ ବନ୍ଧାନି, ତାପରେ ବେର୍ କେ ବନ୍ଧାନି। ବେର୍ କିନି ମା ବି ଉଜେ ଉଜା ଦେସନ୍, ଲେକିନ୍ ମାର୍ କିନି ଖାଇ ହାତ୍ ଭାଙ୍ଗିଛେ, ତ ସେମାନେ ଉଜେଇ ନାଇଁ ପାରବାର୍ ବୋଲ ତ, ଏନ୍ତା ହାତ୍ ଟିକେ ଏନ୍ତା ହଲେଇ ନାଇଁ ହେବାର୍, ତାଲି ଭିତରେ କିନି ପୁରା କୁଟକୁଟି ହେଇଯାଇଛେ ହାଡ଼୍ ବୋଲିକରି କହୁଥିଲେ। ତ ହେଥିର୍ ଲାଗି କିନି ସେମାନେ ଉଜେଇ ନାଇଁ ପାରବାର୍, ନାହେଲେ ତ ସେମାନେ ଉଜେଇ ଉଜେଇ କରି ଫିକି ଦେସନ୍ କହ। ତ ଇନ ତାପରେ ମୁଇଁ ଝୁଟି ବନା ଲେଖିଥିନି, ତ ସେଟାକେ ଏବେକା ଲିମ୍ଭେଇ ଦେମି। ତ ଦୁଆରଟା ସବୁ, ତ ଇଟା ବି କହୁଥିଲେ ଯେ ଝୁଟି ତମେ ଦିଦି ନାଇଁ କାଟବାର୍ କଥା, ଆରୁ ମୁରୁଜ କାଟସନ୍ ଆଜିର୍ ଦିନେ ବୋଲିକରି, ତ କାର୍ତ୍ତିକ୍ ପୁନି ଦିନେ ବୋଲିକରି। ତ ଆମର୍ ବାଟେ କିନି ଆରୁ ଅଷ୍ଟମୀ, ହଁ, ଅଷ୍ଟମୀ ବି କଲା ପରେ ଯେ ଏନ୍ତା ଇଟା ଗୁରୁବାର୍ ପାଲି ବସା ହେସି ବୋଲିକରି। ତ ଆମର୍ ଇନ କିନି ଅଷ୍ଟମୀ ମାନସନ୍ କି ନାଇଁ ମାନନ୍ ଯେ ମୁଇଁ ନାଇଁ ଜାନେ, ବାହ୍ମଣ୍ ପଡ଼ାରେ ମାନୁଥିବେ, ଲେକିନ୍ ଆମର୍ ଘର୍ ଆଖେ ପାଖେ ନାଇଁ ମାନନ୍। ଆରୁ କାର୍ତ୍ତିକ୍ ପୁନି ଦିନ କିନି କିନି ଲକ୍ଷ୍ମୀକେ ଗୁଧେଇ ଦେସନ୍ ବଲ ତ, ଆରୁ ଏନ୍ତା କଦଲୀ ନଡ଼ିଆ ଆରୁ ଯେନ୍ ଚୁଡ଼ା ଚୁଡ଼ିରେ ପାଏନ୍ ଛଡ଼ାସନ୍। ଇଥର ଖାଲି ମୁଇଁ ଇଟା କରିଥିନି ଯେ ମୁଇଁ ଭୋଗ୍ ଟିକେ ବନେଇଥିନି। ବେଲେ ଦେଖ, ଛୁଆମାନେ ଥିଲା ଘର୍ ତି କିନି ଆର୍ ବନେଇଥି ବଲେ ଭଗବାନ୍‌କେ ଭୋଗ୍ ନାଇଁ ଲଗାବ କେଁ, ହେଥିର୍ ଲାଗି କିନି ହେଟା ଟିକେ ଭୋଗ୍ ଲଗେଇ ଦେଇଥିନି। ନେଲେ ହେନ୍ତା କରି ପାଏନ୍ ଛଡ଼େଇ ଦେସନ୍, ଲକ୍ଷ୍ମୀକେ ଗୁଧାସନ୍ ଆର୍ ବସେଇ କରି। ତ ବସ୍ ସେଟା ଥିଲା କଥା। ଆରୁ ଆମେ କିନି ଅଷ୍ଟମୀ ତକ୍ ନାଇଁ ଜଗୁଁ, ଯେବେ ବି କିନି ଗୁରୁବାର୍ ଦିନେ, ଯଦି କାର୍ତ୍ତିକ୍ ପୁନି ହେଲେ ବି ଆମେ ସେଦିନ ବି ଏନ୍ତା ଲକ୍ଷ୍ମୀକେ ଗୁଧାସୁଁ। ଆରୁ ଶୁକ୍ରବାର୍ ଦିନ ହେଲେ, ଶନିବାର୍ ହଉ କି ବୁଧବାର୍ ବି ହଉ, ଯେଁ ବାର୍ ହେଲେ ବି ଆମେ ଗୁଧାସୁଁ ଆରୁ ଏନ୍ତା ପୂଜା ଟିକେ କରସୁଁ ବଲ ତ। ତ ଯେନ୍ ଆଡ଼େ କଲଚର୍ ଯେନ୍ତା ଏ, ହେନ୍ତା ସବୁଆଡ଼େ ସମାନ୍ ନାଇଁ ହୁଏ କହ। ତ ହେଥିର୍ ଲାଗି ଇନ ତାପରେ କିନି ଦୁଆର୍‌କେ ଢାଲି ଦେନି। ଢାଲି ଦେଲା ପରେ ଯେନ୍ ନାଇଁ କେଁ ଆମର୍ ଦୁଆରେ ଯେନ୍ ଇ ମାଏଟ୍ ଯେନ୍ ନାଇଁ ପାଟିଛେଁ କେଁ, ତ ମତେ କହୁଥିଲେ ଯେ ଇ ମାଏଟ୍ ପାଟ୍ଲା ପରେ ଭଲ୍ ନାଇଁ ଦିସ୍ବାର୍ ବୋଲିକି ଲୋକ୍ କହୁଥିଲେ ବୋଲ ତ, ମୁଇଁ ଭିଡ଼ିଓରେ କହୁଥିଲେ ବୋଲି ନାଇଁ କହବାର୍, ଲୋକ୍ କହୁଥିଲେ ଭଲ୍ ନାଇଁ ଦିସ୍ବାର୍ ମାଏଟ୍ ପାଟ୍ଲା ପରେ ବୋଲିକରି। ତ ଇଟା ଯେନ୍ ଦୁଆରେ ନାଇଁ କେଁ ଟିକେ ବାଗି ଟିକେ ଡିଗ୍ରା ହେଇଛେ, ଖୁବ୍ ଡିଗ୍ରା ନାଇଁ ହେବାର୍। ହେଟା ସିଲ୍‌ରେ ଯଦି ପିଟି ଦେମି ବେଲେ ସମ୍ ହେବା ତ ହେବା, ନାଇଁ ହେଲେ ବାପାକେ କହିକିନା ଟିକେ ଖୁର୍କି କରାମି, ସମ୍ କରିଦେମି ବଲ ତ ଯେନ୍ ସିମେଣ୍ଟ ସାଙ୍ଗେ। ଆର୍ ଦୁଆର୍‌କେ ବି ଢଲା ପୋଛା କରମି, ଲୋକ୍ ବାକ୍ ଆସ୍ବେ ବୋଲି କରିକିନି ସବୁ ଜିନିଷ୍ ସଜବତର୍ କରବାକେ ପଡ଼୍ସି। ଆମର୍ ଶଙ୍ଖ ଘରେ ତ ଢାଲି ସାରଲେ ନା, ଆରୁ ଆମର୍ ନନୀ ଘରେ ବି ଢାଲି ଦି ସାରଲେ ନା, ମୁଇଁ ଗୁଟେ ଲୋକ୍ ଖାଲି ବାକି ଅଛେଁ। କାରଣ ମୁଇଁ ଟିକେ ଭିଡ଼ିଓ କରସି ବେଲକେ ଟିକେ ସକାଲ୍ ହଉ ତାଲି ଏନ୍ତା ଭାବସିଁ ବଲ ତ, ହେଥିର୍ ଲାଗି ଟିକେ ଉକିଆ ଦିସ୍ବା, ଟିକେ ଭିଡ଼ିଓ ଭଲ୍ ଆସ୍ବା। ତ ଯାହା ବି କାମ୍ କରସି ସେ ପଏସାର କିଛି ତ ପାରିଶ୍ରମିକ ମିଲୁ। ଘରେ ତ ଆମର୍ ହେନ୍ତା ବି ଇଜ୍ଜତ୍ ହେ ନାଇଁ ନା ଯେ ଆମେ ଯେତେ କବାର୍ କଲେ ବି ଆମକେ ସେଥିର୍ ପାରିଶ୍ରମିକ ମିଲସି, ନାଇଁ ମିଲେ ଆମକେ। ତ ଭିଡ଼ିଓ ଟିକେ କରସି ବେଲକେ କିନି ଦୁଇ ପଏସା ତ ପାରିଶ୍ରମିକ ମିଲୁ, ହେ ଜିନିଷଟା ଭାବସିଁ ଆରୁ। ତ ଇ ଖଟ୍ କିନି ଏତ୍କି ଓଜନ୍ ଯେ ବୁଆ, ଇ ଖଟ୍ କେ ଯଦି ଉଞ୍ଚାବ କିନି ହାର୍ଟ ଫେଲ୍ ହେଇଯିବା, ହେତ୍କି ଓଜନ୍ କରସି। କେଁଟାକେ ବନା ହେଇଛେ ଯେ ମୁଇଁ ବୁଝି ନାଇଁ ପାରବାର୍, କେଁ ଗଛ୍ କେ ଯେ ବଲ ତ ହେନ୍ତା ନାଇଁ ସେ ଯେ କେଁଟାକେ ବନା ହେଇଛେ ବେଲେ ଆର୍ କେଁଟାକେ ବନା ହେବା। ତାରପରେ ମୁଇଁ ଢାଲବାର୍ ଷ୍ଟାର୍ଟ କରିଦେନି। ଆରୁ ଜଲ୍ଦି ଜଲ୍ଦି ମୁଇଁ ଫେର୍ ଢାଲି ଢୁଲା ପକାସି। ପାଏନ୍ ଆସି ଯାଇଥିବା ବେଲେ କିନି ଆଏଜ୍ କିନି 7 ବଜେ ଫେର୍ ପାଏନ୍ ଆସ୍ଲା। ଯେତେବେଲେ ମୁଇଁ ଢଲା ଢୁଲି କରୁଥିନି କିନି ହେତେବେଲକେ ସେ ପାଏନ୍ ଆସ୍ଲା କହ। ତ କିନି ମତେ ଯେତେବେଲେ ବି କମେଣ୍ଟ କରିଥିଲେ, ମୁଇଁ ସବକର୍ନୁ କିଛି ନା କିଛି ଶିଖିଛେଁ, ଆରୁ ସେ ଜିନିଷଟା କିନି ନେକ୍ସଟ ଟାଇମ୍ ଯେନ୍ତା କି ନାଇଁ ହେବା, ସେ ଜିନିଷଟା ମୁଇଁ କରବାର୍ ଲାଗି ଜରୁର୍ ଚେଷ୍ଟା କରମି। ଆର୍ ସେନୁ ଅଧିକା ଆର୍ କାଣା କହେମି କହ କିନି? ଯାହା ବି ମୁଇଁ କରିଛେଁ ଇଥର, ନେକ୍ସଟ ଟାଇମ୍ ସେ ଜିନିଷଟାକେ ସୁଧରାବାର୍ ଲାଗି ଚେଷ୍ଟା କରମି। ସବୁ ଜିନିଷଟା ଆମେ ନେଇ ଜାନିଥାଉଁ, ଆମେ ଯାହା ଦେଖସୁଁ, ଯାହା ଜାନସୁଁ, ଯାହା ଶିଖସୁଁ, ଯାହା ଦେଖି ଦେଖି ବଡ଼୍ ହେସୁଁ, ସେ ଜିନିଷଟା ହିଁ ଆମେ କରସୁଁ। ତ ହେଥିର୍ ଲାଗି କହ, ତ କହ କହ ଫେର୍ ଅଭ୍ୟାସ୍ ଗୁଟେ କେନୁ ହେଲା ରେ ମତେ। ତ ଇନ କିନି ତାପରେ ମୁଇଁ ଜଲ୍ଦି ଜଲ୍ଦି ସେ ଢାଲି ଦେନି, ଆରୁ ଜଲ୍ଦି ଜଲ୍ଦି ଚାଲନ୍ ଫିର୍ ମ୍ୟୁଜିକ୍ ସାଙ୍ଗେ ଦେଖି ପକନ୍। କେତେ ଭଏସ୍ ଓଭର୍ ଦେଇକରି ଆପଣମାନଙ୍କୁ ବୋର୍ କରମି, ଆପଣମାନେ ବି ବୋର୍ ହେବେ। ମୋର୍ ଛମକ୍ ଛଲୋ କେ ଦେଖୁଛ କିନି, ଡାକ୍ ଦେଲି, ଏ ସୁନ୍ଦରୀ ମାମା, ଚାଲ ପେନ୍ ଛିନବ, ମୁଇଁ କାମ୍ କରୁଛେଁ। ମୁଇଁ ଆଗୋ ମତେ ଖାଲି କହୁଥିସି ନା ରେ, ତାର୍ ପିଲାକେ ନି କହେ ବୋଲଛି। ତ ମୋର୍ ପିଲା ପାଠ୍ ପଢ଼ି ଯାଉଛେ, ତୁଇ ତ ଗଲେ ସେ ମାଷ୍ଟର୍ କେ ହିଁ କନ୍ଦେ ପକାସୁ, ତ ମୁଇଁ ତତେ କେନ୍ତା କର୍ ପାଠ୍ ପଢ଼ାମି? ତୁଇ ପାଠ୍ ପଢ଼ି ଯିବୁ ହେନ୍ତା ହେଲେ କାଲ୍‌କେ ଠାନୁ ବୋଇଲେ, ହଁ ସେ ମୁଇଁ ଯାଉଛେଁ ପେନ୍ ଛିନି ବେଲା, ହେଟା ପେନ୍ ଛିନି ଯାଇଛେ ମୋର୍ ଟୁକିଲ୍, ଜାନୁଛ। ପାଠ୍ ବୋଇଲେ ତାହାକେ ଏତ୍କି ବତରେ ଡର୍ ଯେ ବୁଆ ଗୋ, କେନ୍ତା କର୍ ମୋର୍ ଟୁକିଲ୍ ପଢ଼ବା ରେ, ମୁଇଁ ଗୁଟେ ଚିନ୍ତା ଥି ଶୁଖି ଯାଏସିଁ, ଭାଗେ ଭାଗେ ବାଗି ଲାଗୁଛେ। ଦେଖୁଛ କିନି କେନ୍ ବତରେ ଶୁଖି ଗନି ନା, ମତେ ଯିଏ ବି ଫୋନ୍ କଲେ କିନି କହୁଛନ୍, "ଝିଲି ତମେ ଶୁଖିଗଲ, କେନ୍ତା କରି ଶୁଖ୍ଲ?" ତ କେନ୍ତା ଶୁଖ୍ନି ମୁଇଁ ବି ନି ଜାନେ, ବାକି ଶୁଖି ତ ଯାଇଛେଁ। ଯିବାର୍ ଏତ୍କି ଚିନ୍ତାରେ ଶୁଖିଛେଁ କି ଏକ୍ସରସାଇଜ୍ କରୁଛେଁ ଟିକେ ଟିକେ ଯେ ଶୁଖିଛେଁ କି ଆର୍ କାଣା କଥା ଏ ଯେ ମୁଇଁ ନାଇଁ କହିପାରେ, ଲେକିନ୍ ଟିକେ ଟିକେ ଶୁଖିଛେଁ। ଆପଣମାନେ ସତେ କହନ୍ ଯେ ମୁଇଁ ସତେ ମାନେ ଯେନ୍ ମାଏଟ୍ ଲିପିଛେଁ, ମାଏଟ୍ ପାଟିଛେଁ କହ, ନାଇଁ ଲିପାଲୁପି କରବାର୍ ତାଲି ଲିପ୍ମି, ଲେକିନ୍ ଆମର୍ ନନୀର୍ ବିହା ଟାଇମ୍‌ରେ ଲିପ୍ମି, ଏବେ ନାଇଁ ଲିପେଁ। ତ ଇଟା ଭଲ୍ ଦିଶୁଛେ କି ନାଇଁ ଦିଶବାର୍ କହେବେ ଜରୁର୍ ସେ କହ ତ। ମତେ ତ ଭଲ୍ ଲାଗୁଛେ, ବାକି ମାଏଟ୍ ଟିକେ ଲିପି ଦେଲେ କିନି ଟିକେ ସୁନ୍ଦର୍ ଦିଶବା, ହେତ୍କି ଖାଲି। ନାଇଁ ଲିପବାର୍ ଯେ କିନି ଟିକେ ଉବଡ଼ ଖାବଡ଼ ଉବଡ଼ ଖାବଡ଼ ଦିଶୁଛେ। ଇଟା କିନି ରଫାରେ ଟିକେ ଭଲସେ କିନି ଚାଁଛଲା ବାଗି କରିଦେଇ କରି ନାଇଁ କେଁ, ଏନ୍ତା ଲିପି ଦେମି ବେଲେ ତ ଭଲ୍ ଦିଶବା, ଏନ୍ତା ମତେ ଲାଗୁଛେ ବଲ ତ। ଇନ ତାପରେ କହେଲା ଅଂଶିକା ଆସିକରି, ମାଏଟ୍ ଲିପି ସାର୍ନି, ପେନ୍ ଛିନି ସାର୍ନି ଆର୍ ଗୁଟେ ଥି ଝପେଇ ଦେଇଛେଁ, ତୁଇ ଫେର୍ ଛିନି ପକାବୁ ବୋଲି କରି କହୁଥିଲା। ତ ମୁଇଁ କହେଲି ସବୁଥି ଛିନି ଦେ ଆର୍ ତୁଇ ଗାଧି ପକାବେନି, ସକାଲୁ ସକାଲୁ ଗାଧିଲେ କିନି ଗରମ୍ ଗରମ୍ ପେନ୍ ଶୀତ୍ ବେଶୀ ନାଇଁ ଲାଗେ ବୋଲି। ତ ସେ କହେଲା ଯେ ମୁଇଁ ଇଛନ୍ ନି ଗାଧେ। ସକାଲ ପେଲେ କିନି ଇଟା ଅଛେ, ଯେନ୍ କାଣା କହେସନ୍, ଏକୁସିଆ ଅଛେ, ତ ମୁଇଁ ଭଲସେ କରି ଭିଡିଓ ଏଡିଟ୍ କରି ପାରମି ନାଇଁ କରମି ବୋଲିକରି ରାତି 10 ବଜେ ଯେନ୍ ଭିଡିଓ ଏଡିଟ୍ କରୁଛେ, ମତେ ଏତ୍କି ବତରେ ନିଦ୍ ଲାଗୁଛେ, ମୁଇଁ କଥା ହେବାର ହାଲତରେ ବି ନାଇଁ ନା। ତ କାଣା ଆର୍ କହେମି ତାଲି, ଫିର୍ ବି ଏତେ ମେହନତ କରି କରି ଗୁଟେ ଭିଡିଓ ପୋଷ୍ଟ କରସି, ଗୁଟେ ଖାଲି ଆପଣମାନଙ୍କର ସପୋର୍ଟ ଲାଗି, ଗୁଟେ ଖାଲି ଆପଣମାନଙ୍କର ଲାଇକ୍ ଲାଗି, ସେନୁ ଆର୍ କାଣା ମାଙ୍ଗମି ଆପଣମାନକେ, ହେ କିନି? ଗୁଟେ ବସ୍ ଲାଇକ୍ ଟେ କରିଦେବେ ମୋର୍ ଭିଡିଓକେ। ତ ଇନ ତାପରେ ଇଟା ଦେଖୁଛନ୍ ତ କେତେ ସାରା ଦୂର୍ ସରଲା। ଆରୁ ଇ ମୁଡ଼ସାନୁ ସେ ମୁଡ଼ସା ତକ୍ ତ ନାଇଁ ହୁଏ, ଯେତେ ଦୂର୍ ଖର୍ସି ଯିବା କିନି ସେତେ ଦୂର୍ ତକ୍ ମୁଇଁ ଇ କରି ପକାମି। ଆରୁ ଆଜ୍ ବନା ଚୁନା ସବୁ ଲିଭେଇ ଲୁଭା ପକାମି ନା। ତ ଇଟା ଖର୍ସି ଫେର୍ ଟିକେ କାଲି କିନି ଦୁଇପହରେ ଗନି, ଆର୍ ଇଟା ଫେର୍ ଟିକେ ବେଟି ଆନିଥିନି। ଖର୍ସି ମିଲବାଟା ଏତେ ମୁସ୍କିଲ୍ ହେଇଯାଏସି ଏନ୍ତା ଦିନେ କିନି, ମେଟ୍ ଘର୍ ଦୁଆର୍ କିନି ଏତ୍କି ଏନ୍ତା ଦିନେ ହିଁ ବାଧି ଯାଏସି ଯେ ବୁଆ ଗୋ, ମେଟ୍ ଘର୍ ଦୁଆର୍ ବିଲକୁଲ୍ ଭଲ୍ ନାଇଁ ଲାଗେ ରେ ବୋଲିକରି। ବାକି ଏ ଯେନ୍ ମେଟ୍ ଘର୍ ଦୁଆର୍ କିନି ବାକି ଭଲ୍ ଲାଗ୍ସି ଖରା ଦିନେ। ଖରା ଦିନେ କାଏଁ ଯେ ଭଲ୍ ଲାଗ୍ସି, ବେଶୀ ଖରା ନାଇଁ ଚିଆଁ ହେ, ହେଥିର୍ ଲାଗି ଭଲ୍ ଲାଗ୍ସି। ଦୁଆର୍ରେ ଯଦି ଟିକେ ଢାଲି ଦେବନି, ଗରମ୍ ଇଟା ସିମେଣ୍ଟରେ ଯଦି ଢାଲବନି, ଭାପ୍ ବାହାରିସି। ଲେକିନ୍ ଇ ଯେନ୍ ମେଟ୍ରେ ଢାଲବନି, ପାଏନ୍ ପୁନା ଟିକେ, ଖର୍ସି ପାଏନ୍ ପୁନା ଟିକେ ଢାଲି ଦେବନି, ଆର୍ ଦୁଆରେ ଶୁଇବ, ପୁରା ଥଣ୍ଡା ଲାଗ୍ସି, ଜାନିଛ। ଇଟା ହିଁ ମେଟ୍ର ଫାଇଦା ଥିସି ବାଗି ଲାଗ୍ସି। ହେଥିର୍ ଲାଗି ତ ଆଗର୍ କାଲର୍ ଲୋକମାନେ ମେଟ୍ ଘର୍ ବନାହନ୍ ଆର୍ ଘର୍ ତରା ତରା ଗଛ୍ ମାନେ ଜଗାହନ୍ ନି। ମୁଇଁ କିନି ପହେଲା ପହେଲା କିନି ଏନ୍ତା ନୁଡ଼ା କଟା ବି ଘସି ନାଇଁ ଜାନିଥିନି, ଦୁଆର୍ ଘର୍ ବି ଢାଲି ନି ଜାନିଥିନି, ଜାନିଛ। ସବୁ କିଛି କିନି ଶାଶ୍ ଘର୍କେ ଗଲେ, ଶାଶ୍ ଘର୍ ଥି କିନି ଏନ୍ତା ବତରେ ଶିଖ୍ବ ଯେ କିନି ସବୁ ଜିନିଷ୍ ଶିଖିଯିବ। କାଣା ନାଇଁ ଶିଖ୍ବ ହେଟା କହ? ଛୁଆ ଯତନାରୁ ନେଇକରି, ଘର୍ ଯତନାରୁ ନେଇକରି କିନି, ମେଝି ମୁନୁଷ୍ ଗୁଏଲ୍ ଲଗାରୁ ନେଇକରି କିନି ପୁରା ଶିଖିତ୍ ହେଇଯିବ, ଆର୍ କିଛି ତମର୍ ବାକି ନାଇଁ ରହେ। ମେହେଜି ମୁନୁଷ୍ କାଣା, ଲୋକର୍ ସଙ୍ଗେ ବି ଗୁଏଲ୍ ଲାଗବାର୍ ଶିଖିଯିବ। ତ ମୁଇଁ କିନି ଇଟା ଯେନ୍ ନାଇଁ କେଁ, ଇ ସାଇଡ୍ ସାଇଡ୍ରେ ଯେନ୍ ମେଟ୍ ଟିକେ ଟିକେ ପାଟି ନାଇଁ ଦେଇଛେଁ କେଁ, ଉପରୁ ଯେନ୍ ଆଡବେଷ୍ଟରରୁ ପାଏନ୍ ପଡ଼ି ପଡ଼ି କରି ଖପର୍ ହିଟି ହିଟି କରି ପୁରା ବାହାରି ଯାଇଥିଲା, ସେଟା ଗୁଟେ କଥା ଏ। ଆରୁ ଇନ ଯେନ୍ ମୁଇଁ ଭିଡିଓ ଟିକେ ବନାସି କିନି ପିଢ଼ୁଲ୍ ବାଗି ଟିକେ କରି ଯାଇଥିଲେ, ରନ୍ଧା ବଢ଼ା କରମି ବେଲକେ ଭିଡିଓରେ ଭଲ୍ ଲାଗ୍ବା, ହେଥିର୍ ଲାଗି ଏଖା ମୁଇଁ କିନି ଇଟା ଏନ୍ତା କରିକିନା ବନେଇ ଦେଇଛେଁ। ପିଢ଼ୁଲ୍ ବାଗି, ପିଢ଼ୁଲ୍ ପିଢ଼ୁଲ୍ ବାଗି କରିଦେଇଛେଁ ବୋଲେ ତ ଟିକେ ସୁନ୍ଦର୍ ଦିସ୍ବା ବୋଲିକରି। ଲେକିନ୍ ସୁନ୍ଦର୍ ଏବେ ନାଇଁ ଦିସ୍ବାର୍ ବୋଲିକରି କହେସନ୍ ବେଲକେ ଫେର୍ ମୁଇଁ ଏତ୍କି ମେହନତ୍ କରିଥିନି ଆର୍ ଏନ୍ତା ଭଲ୍ ନାଇଁ ଦିସ୍ବାର୍ ବାଗି କେନ୍ତା ନାଇଁ ଲାଗ୍ବା କେଁ କହନୁ? କେତେ ମେହନତ୍ କରିଛେଁ, କେତେ ଖାଲ୍ କୁଡ଼ି କୁଡ଼ିକିନା, ଖାଲ୍ କୁଡ଼ି କୁଡ଼ିକିନା କେତେ ମେହନତ୍ କରିଛେଁ, କେତେ ପରିଶ୍ରମ କରିଛେଁ। ପରିଶ୍ରମ କଲେ ପରେ, କଷ୍ଟ କଲେ ପରେ କୁଷ୍ଟ ମିଲ୍ସି, ଆର୍ ପରିଶ୍ରମ ଯଦି କରିଥିବ ବେଲେ ଦିନେ ନା ଦିନେ ସକ୍ସେସ୍ ମିଲ୍ବା, ହେନ୍ତା ବୋଲିକରି ମୋର୍ ଭିଉଅର୍ସ ମାନେ କହିଥିଲେ। ତ ସେ ଉପରେ ହିଁ ମୁଇଁ ଅମଲ୍ କରସି। ଆରୁ ବହୁତ ମେହନତି। ମତେ କିନି ଜଣେ କହୁଥିଲେ, ତମକେ ମୁଇଁ ପହେଲା ପହେଲା ବହୁତ ଖରାପ୍ ଖରାପ୍ କହୁଥିନି ଦିଦି, ଏବେ ତମର୍ ଷ୍ଟ୍ରଗଲ୍ ଦେଖି କରିକିନି ମତେ ବହୁତ ଭଲ୍ ଲାଗ୍ସି ତମର୍ ଭିଡିଓ ମାନେ। ତ ବୋଲୁଥିଲେ ଯେ देर आए पर दुरुस्त आए ନାଇଁ ବୋଲସନ୍ କେଁ, ହେନ୍ତା କଥା ଏ। ତ ପରିଶ୍ରମ ତ କରସିଁ ଏଖା, ବାକି ହେଟା ମୋର୍ ଲାଗି ଖୁସିର୍ କଥା ଯେ ତମର୍ ମନ୍ ବଦଲେଇ ପାରିଛେଁ। ସେନୁ ଆର୍ କିଛି ମତେ ଦରକାର୍ ନାଇଁ ନା, ଯେ ମୋର୍ ପ୍ରତି ଯେନ୍ ଭାବନାଟେ ଥିଲା ନାଇଁ କେଁ ତମର୍, ସେ ଭାବନାଟା ଚେଞ୍ଜ ହେଇଛେ। ଆରୁ ମୁଇଁ କାହାର୍ ଉପରେ ରାଗ୍ ରିସା କିଛି ଅଭିମାନ କିଛି ନାଇଁ ରଖେଁ କି ମତେ ସେଦିନ ଏନ୍ତା କହିଥିଲୁ, ତୁଇ ଏନ୍ତା କହିଥିଲୁ, ମୁଇଁ ଏନ୍ତା କିଛି ନାଇଁ। ଯେନ୍ ଯେନ୍ତା କହୁଛେ ମୁଇଁ ସେ ଜିନିଷଟାକେ ଆକ୍ସେପ୍ଟ କରି ପକାସିଁ। ଆରୁ ଯଦି କିଏ ନାଇଁ ଯେ ଆମର୍ ସାଙ୍ଗେ ଖରାପ୍ କରିଛେ, କାଲ୍‌କେ ସେ ଆମର୍ ସାଙ୍ଗେ ଭଲ୍ କରବା ବେଲେ ସେ ଖରାପ୍ ଜିନିଷଟାକେ ଆମେ କିନି ସୋର୍ କରି କରି ଯେନ୍ ଭଲ୍ ଟାଇମ୍‌କେ ଆମେ କାଏଁ ଯେ ବେକାର୍ କର୍ମା, ମୁଇଁ ହେନ୍ତା ଭାବସିଁ। ତ ଯେନ୍ ବି ହେଇଥାଉ ନାଇଁ କେଁ, ମୁଇଁ ତାର୍ ସାଙ୍ଗେ କିଛି ବି ମୋର୍ ମନ୍ ମୁଟାବ୍ କିଛି ବି ନାଇଁ ରଖେଁ। ଯେତେ ବଡ଼୍ ମୋର୍ ଶତ୍ରୁ ହେଇଥିଲେ ବି ମୁଇଁ କେବେ ବି ନାଇଁ ରଖେଁ, ଜାନିଛ କିନି? ଆର୍ ମୋର୍ ମନ୍ ଭିତରେ ଆଏଜ୍ କିନି ମୁଇଁ ଯାହାର୍ ଲାଗି ଜାଣା ବି ଭାବୁଥିମି କିନି ଖରାପ୍ ଯଦି ଧର, ବେଲେ ବି କିନି କାଲ୍‌କେ ସେ ଯଦି ମୋର୍ ସାଙ୍ଗେ ଭଲ୍ କରି କଥା ହେବା ନି କେଁ, ମୁଇଁ ସେ ଖରାପ୍ କଥା ମାନକେ କିନି ସବୁ ପାସରି ଯିମି। କେବେ ବି ମୋର୍ ମନ୍‌ରେ ନାଇଁ ରଖେଁ ଯେ ସେ ମୋର୍ ସଙ୍ଗେ କାଣା କରିଥିଲା, କାଣା ନାଇଁ କରିଥିଲା ବୋଲିକରି। ତ ଇନ ଢଲା ଢୁଲି ମୋର୍ ସରିଗଲା ସବୁଆଡ଼େ। ତାପରେ କିନି ମୁଇଁ ବନା ଲିଭାବାର୍ ଲାଗି ଆସିନି ଘର୍ ଭିତରକେ। ଆର୍ ବନାକେ ଟିକେ ଟିକେ ମେଟ୍‌ରେ କି ଖର୍ସି ଟିକେ ଟିକେ ଦେଇକରି ଏନ୍ତା ଘସି ଦେନି ଗୋଲ୍ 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 କରି କହ। ତ ଜଲ୍ଦି ଜଲ୍ଦି ସେ ବନା ମନକେ ବି ଲିଭେଇ ପକେଇଥିସି। ତ ମୁରୁଜରେ କାଟ୍‌ବେ, ଏନ୍ତା ନାଇଁ କାଟ୍‌ବେ ବୋଲିଥିଲେ କିନି, ତ ମୁଇଁ ଚାଉଲ୍ ଗୁଣ୍ଡ ବି ନାଇଁ ଥିଲା, କିଛି ମୁରୁଜ ନାଇଁ ଥିଲା, ତ ହେଥିର୍ଲାଗି ମୁଇଁ ଏନ୍ତା କାଟି ଦେଇଥିନି। ଆରୁ ଆମେ କାଟୁଥିଲୁଁ, ଦେଖିଛୁଁ, କାଟୁଛୁଁ ବୋଲି ସେ ମୁଇଁ କାଟିଛେଁ ବଲ ତ। କାର୍ତ୍ତିକ୍ ପୁନି ଦିନ ମୁଇଁ ଆସ୍ଲା ବର୍ଷ ବି କିନି ଇନ କାଟିଥିଲୁଁ, ଝୁଟି କାଟିଥିଲୁଁ ବଲ ତ। ଆରୁ ମୋର୍ ଶାଶୁ ମା ଆର୍ ମୁଇଁ କରି। सुधर जा बच्चे, सुधर जा। କେନ୍ତା ପିଲା ଗୁଟେ ଯେ ମରିଯିବ। ହେଁ? ହେ ଗୋ। ହଇରେ ଧୁକା ଆସୁଛେ, ଉଡ଼ା, ଉଡ଼ା, ହେଟାକେ ଉଡ଼ା। ଛନେ ଅଟକ ବେଲେ ବି ନି ଅଟକି ପାରବା ବାବୁ। ସକାଲୁ ଯା କପଡ଼ା ଲତା ଆନି ଆନି କରି ହେତି ଡେଙ୍ଗର ଯା, ପେନ୍ ନିଜରିବା ଯା। କେନ୍ତା ସେ ଧାନ୍ ଇ କରି କରୁଛୁ? ଯା ରଖିଦିଥା ଯା। ମୁଇଁ ଦୁଆର୍ ଢାଲଲା ବେଲୁ ମତେ କଲ୍ କଲ୍ କରୁଛେ ଜାନିଛ, ଚାଉଲ୍ ଧାନ୍ ଫୁନି ଦେ। କାଲି ଇଟା ଧାନ୍ କେ ନେମି ବୋଲୁଥିଲା, ଏଜ୍ ବାଗି ତିନେ ଧାନ୍ କେ ବିକି ନେବୁ କେରେ ବେନି। ଇଟା କିନି ଧାନ୍ କୁଲଚି ଆନିଛେ, ତାର୍ ବାପା ଥିଲେ କିନି ବିଲକୁଲ୍ ନାଇଁ ଛାଡ଼ନ୍ ଜାନିଛ କିନି। ଆର୍ ମୁଇଁ କିନି ଯେତେ ବି ମନା କଲେ ବି କିନି ଟିକେ ରାଗ୍ ଟିକେ କମ୍ ହେସି। କାଏଁଥିର୍ ଲାଗି ଜାନିଛ, ଇ ଛୁଆ ମାନକେ ଯଦି ପିଟମି କି ରାଗ୍ ହେମି ବେଲେ କି ଟିକେ ରଡ଼ି କରି କହେମି ବେଲେ କିନି କାଣା ହେବା ଜାନିଛ, ଇମାନେ ତାର୍ ବାପାକେ ମିସ୍ କରବେ, ମିସ୍ କରି ବସବେ ବେଲେ ଫେର୍ ଜର୍ ଆନବା। ତ ହେ ଜିନିଷ୍ ଲାଗି କିନି ମୁଇଁ ଟିକେ କଣ୍ଟ୍ରୋଲ କରୁଛେଁ, ମାନେ ରାଗ୍ କେ ବି କଣ୍ଟ୍ରୋଲ କରୁଛେଁ, ଆରୁ ବେଶୀ ରାଗ୍ ବି ନାଇଁ ହେବାର୍। ତ ଇନ ଧାନ୍ କେ ବିକି ନେମି ବୋଲୁଥିଲା। ତ ଇଟା ଆକ୍ଚୁଆଲି ମଇଲା ଦିଶୁଛେ ଧାନ୍, ଇଟା ଧାନ୍ କୁଲଚି ଆନଲାଟା। ଧାନ୍ ତାର୍ ବାପା ଥିଲେ କିନି ଧାନ୍ କୁଲଚି ନାଇଁ ଯନ୍, ମୁଇଁ ଏଖା ରାଗ୍ ହେସି, ତାର୍ ବାପା ହେତେ ନାଇଁ ରାଗ୍ ହୁଅନ୍ କି ନାଇଁ ରଡ଼ନ୍ କି ନାଇଁ ବି ପିଟନ୍ ବଲ। ତ ମୁଇଁ ଏଖା ଟିକେ ରାଗ୍ ହେସି ଆରୁ ରଡ଼୍ସି କି ପିଟସି ବି। ତ ବାକି କିନି ସେତେବେଲକେ କିଏ ଗୁଟେ ସୁଗାବାର୍ ଲୋକ୍ ଥିସନ୍ ଦୁଇ ଲୋକର୍ ଭିତରେ, ତ ଇ ଛୁଆ ମାନକେ ବି କେବେ ଆଦତ୍ ନାଇଁ ନା କିନି। ତ ଏଖଲା ମାନେ ମାର୍ ସାଙ୍ଗେ ରହେବାର୍, ତ କେବେ ବି ଆମେ ଏଖଲା କେବେ ବି ନାଇଁ ରହିଥାଇ କିନି। ତ ହେଥିର୍ ଲାଗି କିନି ଇଥର ବେଲକେ ମୁଇଁ ଟିକେ ନିକେ ଭାବୁଛେଁ, ଆର୍ ଛୁଆ ମାନକେ ବେଶୀ ରଡ଼ା କିର୍ଲା ନାଇଁ କରବାର୍ ବେଲକେ ସେମାନେ ହାତୁ ଟିକେ ଟିକେ ଫିସଲି ଯାଉଛନ୍ ଏନ୍ତା ଲାଗୁଛେ। ଦୁଇଟା କିନି ମତେ ପଚରାବାର୍ ନାଇଁ ଜାନିଛ, ଏନ୍ତା କାହିଁ ଗୁଟେ ଯାଉଛୁଁ ବୋଲଛନ୍, ଖେଲି ପଲଉଛନ୍ ପୁରା ଯେ ଗଲା ଘଣ୍ଟା ଘଣ୍ଟା ଖୁଜି ଖୁଜି ଅଥା ହେଇଯିବ। ତାର୍ ବାପା ଥିଲା ବେଲେ ରହ, ତୋର୍ ବାପା ଆସିଲେ କୁଟାମି ବଲମି, ଆର୍ ମୁଇଁ ଦୁଇ ଚାର୍ ଚଟକନ୍ ପିଟି ଦେମି। ତାପରେ ତାର୍ ବାପା ନିକେ ଯିବାର, ମା ଗୋ, ଆମ ବାପା ଗୋ, ମା ଗୋ, ଆମ୍ମା ଗୋ, ଏନ୍ତି କରୁଥିବେ। ତ ଏନ୍ତା ମୁଇଁ ରଡ଼ି ରଡ଼ି କରି କରମି। ତାପରେ ଇଟା କେତେ ହେବା ଓଜନ୍ ରେ ବୋଲିକରି ଦେଖୁଥିଲି। ଆରୁ ସେ ନେଲା ବିକି, ଆରୁ ତାର୍ ପରେ କିନି ମୁଇଁ ଇନ କପଡ଼ା ଲତା ଦେଖୁଛ ତ କେତେ ସାରା, ଇଟାକେ କିନି ରଖିଦେଇଥିମି, ପାଏନ୍ ନିଝିରିଲା ପରେ ଯାଇକରି ସୁଖାମି। ଆର୍ ତାର୍ ଆଗରୁ କିନି ମୁଇଁ କାଣା ଟିକେ ଖାଇ ପକାସି, ମତେ ବି ଭୋକ୍ ଲାଗଲା ନା, ଅଟା ପୁରା ଡଙ୍ଗ ଡଙ୍ଗି ଯାଉଛେ ଜାନିଛ। ଏତ୍କିଟେ କାମ୍ ହେଇଛେ, ଇ ମୁଡ଼ସାନୁ ସେ ମୁଡ଼ସାକେ ଦୁଆର୍ କେ ଢାଲବ, ତାର୍ ପରେ ଏତେ ସାରା କପଡ଼ା ଲତା କାଚବ, ଛଡ଼ାବ, ଅଖଲାବ, ପୁରା ନାଇଁ କହନା ରେ ବୁଆ। ଫାଇନାଲି ମୋର୍ କବାର୍ ସରଲା। ବାସି ତୁରା ଅଛେ, ଭାତ୍ ନାଇଁ ରାନ୍ଧନା। ଆରୁ କାଣା ଟିକେ ଆଜ୍ ତ ଛାଡ଼ଖାଇ, ସବୁ ଲୋକ୍ ମାନୁଥିବେ, ବାକି ଆମର୍ ଲାଗି ସବୁ ହେଇ ଖାଇ ଏକା, ଛାଡ଼ଖାଇ କିଛି ନାଇଁ ନା। ତ ମତେ କିନି ବହୁତ ମାତ୍ରାରେ କିନି ଗୁଟେ ହି କମେଣ୍ଟ ଆସିଥିଲା ଯେ କାର୍ତ୍ତିକ ପୁନେଇ ଦିନ ଝୁଟି ନା କାଟନ୍, ମୁରୁଜ କାଟସନ୍ ବୋଲିକରି। ତ ପହେଲା କଥା ଏ, ମୁରୁଜ ମୋର୍ ପାଖେ ନାଇଁ ଥିଲା, ସେଥିର୍ଲାଗି ଝୁଟି କାଟନି। ଆରୁ ମୋର୍ ମା ଘର୍ ଥି କିନି ଆମେ ଝୁଟି କାଟୁଥିଲୁ ବଲେ ତ, ହେଥିର୍ଲାଗି ଇନ ବି ଝୁଟି କାଟସି। ଆରୁ ମୁରୁଜ ଥିଲେ ମୁରୁଜରେ ବନେଇ ଦେସି ବଲ ତ। ସେଟା ଗଲା ଗୁଟେ କଥା। ଆରୁ କିଛି ଲୋକ୍ କିନି ଝୁଟି କାଟସନ୍ ତ କିଛି ଲୋକ୍ ମୁରୁଜ କାଟସନ୍, ତ କିଛି ଲୋକ୍ କିଛି ନାଇଁ କାଟି କରି ବି ଲକ୍ଷ୍ମୀକେ ପାଏନ୍ ଗୁଧେଇ କରି ବି ପାଏନ୍ ଛଡ଼େଇ ଦେସନ୍, ତ କିଛି ଲୋକ୍ ପାଏନ୍ ନାଇଁ ବି ଛଡ଼ାହନ୍। ଆରୁ ଗୁଟେ କଥା ଏ ଯେ ଚାଉଲ୍କେ ଗୁଣ୍ଡ କରିଦେଲେ ମୁରୁଜ ହେଇଯାଏସି, ଚାଉଲ୍କେ ବାଟିଦେଲେ ପିଠଉ ହେଇଯାଏସି। ତ ହେ ଚାଉଲ୍ରେ ଏଖା ବନାସନ୍, ତ ଫରକ୍ କାଣା ରହେଲା? ସମାନ କଥା ଏଖା ମୋର୍ ଲାଗି। ତ ଚାଉଲ୍ ଗୁଣ୍ଡରେ କାଟ୍ଲେ ଅଲଗା କଥା, ଆରୁ ଚାଉଲ୍ ପାଏନ୍ କରି କରି କାଟ୍ଲେ ସେଟା ଅଲଗା କଥା କେଁ। ସବୁ ଭାବନାର୍ କଥା ଏ, ଆରୁ ତାର୍ ଛଡ଼ା କିଛି ନାଇଁ ସେ। ତ ଯେନ୍ତା ମୋର୍ ମା ଘର୍ ଥି ମୁଇଁ ପୂଜା କରୁଥିଲି କିନି, ସେନ୍ତା ହିସାବରେ ହିଁ କରସି। ତ କେବେ କେବେ ନାଇଁ କେଁ ମୁରୁଜ ଥିଲେ ମାତର୍ ମୁଇଁ ମୁରୁଜରେ କାଟି ଦଉଥିଲି, ଲେକିନ୍ ଇଥର ମୋର୍ ପାଖେ ମୁରୁଜ ନାଇଁ ଥିଲା। ହୋଲି ରଙ୍ଗ ଥିଲା, ଲେକିନ୍ ହୋଲି ରଙ୍ଗ ମତେ ଭଲ୍ ନାଇଁ ଲାଗଲା, ହେଥିର୍ଲାଗି ମୁଇଁ ହୋଲି ରଙ୍ଗରେ ନାଇଁ କାଟିକିନି ମୁରୁଜ ବି ନାଇଁ ନା ମୋର୍ ପାଖେ। ତ ମୁଇଁ ଏକ୍ଚୁଆଲି ପାସରି ହେଇଗଲି, ମୁଇଁ ଭାବଲି ମୋର୍ ପାଖେ ଅଛି ବୋଲିକରି, ଲେକିନ୍ ମୁଇଁ ଫେର୍ ଦେଖଲା ବେଲ୍କେ ନାଇଁ ଥିଲା ମୁରୁଜ, ତ ମୁରୁଜରେ ନାଇଁ କାଟି, ନାଇଁ ହେଲେ କିନି ମୁରୁଜରେ କାଟ୍ସି। ମୁଇଁ ଘରଗୁଲା ନାଇଁ କାଟେ, ଖାଲି ବସ୍ ଦୁଆରେ ଟିକେ କାଟ୍ସି, ଆରୁ ଯେନ୍ଠାନେ ପୂଜା କରସି କିନି ହେଠାନେ ଟିକେ କାଟିଥିସି। ତ ବାସି ଟିକେ କରସି, କାଲିର ଖିରି ଅଛି, ଟିକେ ଗରମ କରି କରି ଖାଇଦେମି। ଆୟୁ ଖାଇଦେଲା ନା ବଲ ତ, ସେ ଗରମ କରି କରି ତାକେ ଟାଇମ୍ ନାଇଁ ଲାଗେ ସବୁ ଜିନିଷ୍। ଜାନିଛ, ମୋର୍ ଅଂଶିକାକେ ରାନ୍ଧି ବାଢ଼ି କରି କାଢ଼ି କରି ଦେଲେ ଯାଇକରି ସେ ଖାଇସି, ଲେକିନ୍ ଆୟୁ କିନି ଆନି କରି ବି ଖାଇଦେସି, ତାର୍ ହେନ୍ତା କିଛି ହେ ନାଇଁ। ଆର୍ ଗୁଟେ କଥା ଯେ ଯେନ୍ ସବୁ ବାଟେ ସମାନ ନାଇଁ ହୁଏ, ଆରୁ ସବୁ ବାଟର୍ କଲଚର୍ ବି ସମାନ ନାଇଁ ହୁଏ। ତ କେନ୍ ବାଟେ କେନ୍ତା କରସନ୍ ଆରୁ ଯେନ୍ ବାଟେ ଯେନ୍ତା, ଆରୁ ମୁଇଁ ତ କହି ନାଇଁ ପାରେ, ଲେକିନ୍ ମୋର୍ ମା ଘର୍ ଥି ମୁଇଁ ଯେନ୍ତା ଦେଖୁଥିଲି ମୁଇଁ ହେନ୍ତା କରସି। ଆରୁ ମାତର୍ ମୋର୍ ଲୋକର୍ କିନି ଶାଶ୍ ମାନେ ଶିଖାସନ୍, ଏନ୍ତା କରବ, ହେନ୍ତା କରବ, ଇଟା କରବ, ହେଟା କରବ। ମତେ ମୋର୍ ଶାଶ୍ କିଛି ବି ନାଇଁ ଶିଖାଇ, ତ ମୁଇଁ ନାଇଁ ଜାନେ। ମୋର୍ ମା ଯେନ୍ଟା ଦେଖିଛେଁ ହେଟା ହିଁ ମୁଇଁ କରସି ଆରୁ। ତ ଖିରି କିନି ଟିକେ ଟାଇମ୍ ଲାଗଲା, ଚିନି ଟିକେ ଦେଇ ଦେଇଛେଁ କିନି, ତ ହେଥିର୍ ଲାଗି ଚିନି ଟିକେ ଦେଇକରି ଏଟାକେ ଟିକେ ତରଲାମି। ଆରୁ ହେନ କିନି ଇଟା ବାସି ମୁଇଁ ଗାବି ଦଉଥିଲି। ଏନ୍ତା ଆଜ୍ କିନି ବାସି ଅଛେ ଖାଲି, ତ ବାସି ଟିକେ ଖାଇଦେମି। ଆରୁ ଇନ ତାପରେ ଚିନି ଟିକେ ବାଗି ଦେଇଥିନି, ମତେ ଚିନି ଟିକେ କମ୍ ହେଲେ ଟିକେ ଭଲ୍ ନାଇଁ ଲାଗଲା କାଲି, ତ ହେଥିର୍ ଲାଗି। ତାର୍ ପରେ କିନି ଇନ ବାସିକେ ବି ତ ଗାବି ଦେଇଛେଁ। ଆର୍ କାଣା ତାଲି, ତ ଇନ କିନି ଗୀତଟେ ଗାଉଥିନି। ଏବେ ଗୁଟେ ନୂଆ ଟ୍ରେଣ୍ଡିଂରେ ଆଇସଛେ ଗୀତ, ତ ମତେ ଭଲ୍ ଲାଗୁଥିଲା, ତ ସେଟା ଗୀତକେ ଗାଉଥିଲି ମୁଇଁ। ତ ଗୀତ କିଛି ଲିରିକ୍ସ କିଛି ଏନ୍ତା ଥିଲା ବୋଲ ତ, तुम भूल भी जाओ पर मुझको, मैं तुमको पुकारा करता हूँ, ଏନ୍ତା ଗୁଟେ ଥିଲା। ତ ତାର୍ ପରେ କିନି ଆଜ୍ ବାକି ମିସ୍ ଟିକେ ଲାଗୁଥିଲା ମତେ ଜାନିଛ, ତ ମୁଇଁ କିନି ଟିକେ ବାକି କାନ୍ଦି ବି ପକେଇଥିଲି। କେଥିର୍ ଲାଗି ଜାନିଛ କିନି, ଇଟା ଯେ ଥିତେ ବେଲେ କିନି ଇଟା ନାଇଁ ବଚିଥିତା ନା, ଖାଲି ଇଟାକେ ଖାଏମି, ହେଟାକେ ଖାଏମି, ହେଟାକେ ଖାଏମି, ଏନ୍ତା ହଉଥିସନ୍ କିନି, ତ ହେଥିର୍ ଲାଗି। ଆରେ ମା, ଆର୍ କାଣା କହେମି ତ ଛାଡ଼ନ୍। ମୋର୍ କିନି ମନ୍‌ରେ ଯାହା ଚାଲିଥିଲେ ବି କିନି ମୁଇଁ କାହାକେ ଦେଖାବାର୍ ଲାଗି ବିଲକୁଲ୍ ବି ନାଇଁ ଚାହେଁ ଜିନିଷ କିନି। ତ ବାପା ଆସିଥିଲେ, ହେଟା କେଁଟା ଗୁଟେ କର୍ ଲାଗି ଆସିଥିଲେ, ବାପା ବି ଆସିଥିଲେ, ଆୟୁ ବି ଆସିଥିଲା। ତ ହେଟା ପିକଲାର୍ ପଇସା ଆନି ଦେଇଥିଲା, 5 ଟଙ୍କା ଘିନି ଖାଏଲା, ଆର୍ ବାକି ପଇସା ଆନି ଦେଇଥିଲା ହେଟା, ଆରୁ ରଖିଦେଇଥା ବୋଲିକରି କହେଲା। ତ ଇନ ତାପରେ ଖିରି ହେଇଗଲା, ତ କିସମିସ୍ ଟିକେ ବି ପକେଇ ଦେଇଛେଁ ଆର୍ ଟିକେ, ତାପରେ ଇନୁ ମୁଇଁ ଖାଇ ପକେଇଥିଲି। ତ ଖାଇଲି, ଖାଇ ସାରଲା ପରେ କିନି ଇନ ଭାତ୍ ତ ନାଇଁ ରାନ୍ଧ୍‌ନି ନା, ଶାଗ୍ ବି ମତେ କିଛି କରବାକେ ଇଚ୍ଛା ନାଇଁ ଲାଗଲା, କିଛି ବନାବାକେ ଇଚ୍ଛା ନାଇଁ ଲାଗଲା। ଆଲୁ ଟିକେ କି ବରି ଟିକେ ଭାଜବାକେ ବି ମତେ ଭଲ୍ ନାଇଁ ଲାଗଲା କହ। ତ ମୁଇଁ କିନି ପାତଲଘଣ୍ଟା ଟିକେ ଚଟନି କରିକିନା ଏନ୍ତା ବରି ବୁରା ଟିକେ ଭାଜି କରି ଖାଇଦେମି ବଲ ତ। ହେନ୍ତା ଭାବୁଛେଁ। ଆରୁ ଛାଡ଼ଖାଇ ଆର୍ କାଣା ତାଲି, ଛାଡ଼ଖାଇ କାଣା, କିଛି ଛାଡ଼ଖାଇ ନାଇଁ ନା, ଆମର୍ ତ ଛାଡ଼ଖାଇ ଇଟା ହି ଭେଜା ଚଟନି ସାଙ୍ଗେ ଗଲା। ବାସି ଅଛି ବେଲକି କିନି ଚଟନି ଟିକେ ବାଟି କରି ଖାଇଦେମି। ଆରୁ ବରି ବୁରା ଟିକେ ହେବା ବେଲେ ଭାଜ୍‌ମି, ଆର୍ ନାଇଁ ହେଲେ ନାଇଁ ବି ଭାଜେ। ହେନ୍ତା ତ କିଛି ମନ୍ ଲାଗବାର୍ ନାଇଁ କିଛି କରବାକେ। ତ ହେଥିର୍ ଲାଗି ଏଖାନା କେଁ କରବ କହ? ଯେନ୍ ଲୋକର୍ କଥା ଭାବ ସେ ଲୋକ୍ ଭାବଲେ ତ ଫିର୍। ତାପରେ ସିଲ୍‌କେ ଧୁଇଦେନି ଆରୁ ଇଟାକେ ଡେରି ଦେନି, ନାହେଲେ ଅବସ୍ଥା ହେଇଯାଏସି। ଆର୍ ଇନ ତାପରେ କିନି ବାସି କାଢ଼ନି, ଆରୁ ମୁଇଁ କିନି ସକୁଆ ଟିକେ ଭାଜ୍‌ସି ବେନି ବଲ ତ, ହେନ୍ତା ତ ବରି ତ କାଲିର୍ ବି ଭାଜ୍‌ଲାଟା ଖାଇଥିନୁ ବୋଲିକରି ଇଟା ସକୁଆ ଟିକେ ଧୁଇ ଆନ୍‌ନି ଆର୍ ତେଲ୍ ଟିକେ ଗରମ୍ କରିକରି ସକୁଆକେ ଭାଜିଦେନି। ତାର୍ ପରେ ଇନ ଭାଜି, ସେଟା ବି ଷ୍ଟାର୍ଟ କରିଛେଁ ବଲ ତ। ଖୁରି ନା ଦେଖୁଛ ନାଇଁ ରଖବାର୍ ତାଲେ, ଖାଇ ସାର୍‌ସି ଆର୍ ରଖ୍‌ମି। କିଛି ମନ୍ ନାଇଁ ଲାଗେ, ଦିନେ ଦିନେ ହେନ୍ତା ହେସି ନା, ତ ଖାଇ ସାର୍‌ସି ଆର୍ ତାପରେ ରଖ୍‌ମି। ତାପରେ ଭିଡିଓକେ ମୁଇଁ ଏଣ୍ଡ କରୁଛେଁ, ରହେସି ଆଜି ଲାଗି, ବାଏ।